ଆଜ୍ଞା ନମସ୍କାର, ମୁଇଁ ଦୀପକ ଚନ୍ଦ। ମୁଇଁ ଆଜି ମଦ୍‌କେ ନେଇକରି ଗୁଟେ କବିତା ଗାବାର୍ ଲାଗି ଯାଉଛେଁ। ଯଦି ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟ କରବେ ଆର୍ ସେୟାର କରବେ। ଯେନ୍ ଭାଇମାନେ ମଦ୍ ପିଉଛ, ନାଇଁ ପିଅ ରେ ଭାଇ ମଦ୍। ହସ୍ଲା ସଂସାର ତୁମର ଭାଙ୍ଗି ଯିବା ଦିନେ, ଇଟା ତ ଆଏ ଗୁଟେ ସତ୍। ଖରାପ୍ ହେଇଯିବା ଦିନେ ନା ଦିନେ ତୁମର ହାର୍ଟ, କିଡନୀ, ଲିଭର। ଯେତେ ଯାହା କଲେ ବଞ୍ଚେଇ ନା ପାରେ ହସ୍ପିଟାଲର ଡକ୍ଟର। ସେଇ ଦିନ ତ ଭାବବୁ ତୁଇ, ମଦ୍ ଯଦି ନାଇଁ ପିଇଥିତି, ଏଡ଼େ ସୁନ୍ଦର ଜୀବନଟାକେ ମୋର୍ ଆଏଜ୍ ତ ଜିଉଁଥିତି। ବଡ଼୍ ଲୋକର୍ କଥା କାଣା କହେବୁ ତୁଇ, ଆଜକାଲି ତ ପିଉଛନ୍ ଛୋଟ୍ ଛୋଟ୍ ଛୁଆ, ହୁଲକା ହୁଲକା କରି ଛାଡ଼ି ନଥିସନ୍ ବିଡ଼ି ସିଗାରେଟ୍‌ର ଧୁଆଁ। ମଦ୍ ପିଇକରି ଆଜି ତକ୍ କେହି ଉନ୍ନତି ନାଇଁ କରି, ବାପ୍ ଥାଉଁ ଥାଉଁ ପୁଅ ତ ଯାଉଛେ ମରି। ତୁଇ ସିନା ଭାଇ ମଦ୍ ପିଇକରି ଯିବୁ ଦୁନିଆ ନ ତରି, କେନ୍ତା ଗୁଲଗୁଲା ହେବେ ତୋର୍ କୁଟୁମ୍ ଯେ, ଥରେ ଭାବିଛୁ କାଁ ମୁଡ଼କେ ଖଟେଇ କରି? ମଦ୍ ପିଇକରି ଯେନ୍ ଘରେ ତ ହେଉଛେ ମାଡ଼୍ ଗାଲି, ସେ ଘରର୍ ଘରନୀ ଆଖିରୁ ତ ଭାଇ ଲୁହ ପଡୁଥିସି ଝରି। କେତେ ଦୁଃଖ୍ ଦରଦ୍ ସେ ମନେ ରଖିଥିସି ଦବେଇ, ତୁଇ କାଣା ଜାନବୁ ରେ ଭାଇ, ତୁଇ ତ ସବୁବେଲେ ମଦେ ହେଇଛୁ ବାଇ।